ତ ହ୍ୟାଲୋ ସାଙ୍ଗମାନେ, ଆର୍ ଗୁଟେ ନୂଆ ବ୍ଲଗ୍ ଥି ସ୍ୱାଗତ। ଆଜକା ମାକର ଗହଡ଼ି ଯାଉଛେଁ ଖେତ୍କେ, ଟିକେ ଫକିଆ କଲାନ ଦେଖି ଯାଉଛେଁ, କପା ବରା ଧରି ସାରନୁ। ଚାଲ। ବେଲେ କଙ୍କଡ଼ା ସବୁ ଖେଇ ଦେସି ମାକର ଆସି ଆରୁ ହେଥିର୍ ଲାଗି ଆସିଥିବା କେନ୍ତା ଦେଖି ଯାଉଛେଁ। ତ ଗାଇସ୍, ମୁଇଁ ଭାବି ନି ଥି ଏନ୍ତା ବି ଉବି ହେବା ବୋଲି ଆଜକା। ବାକି ଏନକେ ଆସି ମାକର ଗୁଟେ, ମାକର ପୁରା ହୁଦା ଆସି, ଆରୁ ହେନକା ପିପଲ ଗଛ ମାନେ, ପିପଲ ଗଛ ଅଛେ, ଆରୁ ହେବାଟ ତଲା ବରଗଛ ଯେ ଆସି ଆରୁ ଇନ ବି ଖାଏସି ଇଟା। ଆମର ଇଟା ଖେଇଦେସି କଙ୍କଡ଼କେ, ଆଜକା ନି ଖାଏବା। ତ ଘର୍ ଯାଉଛେଁ ନ ମୁଇଁ, ଭିଉ ଏନ୍ଜୟ କର ଆଜି। ତ ଇଟା ଦେଖି ଆସିତିନି ମାକର ଆସିଛେ କେନ୍ତା ବୋଲି। ବଡ଼ ବଡ଼ ଦିଆ ଆସି, ହେନ୍ତା ନି ଆସେ। ବାକି ଆଜିର୍ ଖରା ଟିକେ ଚିଆଲା ବାଇ ଲାଗୁଛେ, ଖରା ମାସ ବାଇ ଲାଗଲା ଆଜକା ଫିଲ୍। ତ ବହୁତ ଦିନ ପରେ ଖରା କରିଛେ, ହେନ୍ତା ଲାଗ୍ବା କେଁ। ପୁରା ଗହଦି ଗହଦା ହଉଛେ। ତ ଇଟା ଚୁଆଁ ଗୁଟେ ଅଛି, ଏଠି ଦେଖ। ତ ଇଟା ହଉଛେ ଆମର ମେନ୍ ରୋଡ, ଆମର ଗାଁ ଯିବାର ରାସ୍ତା। ତ ଇଟା ଆମର ଖେତ୍କେ ଯିବାର ରାସ୍ତା ମେନ୍।